ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ରାଧେ ରାଧେ। ଆଜି ଆମେ ଏଇଟା ହୀରାକୁଦନୁ ବ୍ରଜରାଜନଗର ରିଟର୍ନ ହଉଛୁଁ। ଏଇଟା ଆମେ ଯାଏସୁଁ ଗାଁ ବାଟେ, ବହୁତ ଡଷ୍ଟ ହେସି NH ରୋଡରେ, ତ ଏଇଟା ଆମେ ଗାଁ ରାସ୍ତାରେ ଯାଏସୁଁ। ବହୁତ ବଢ଼ିଆ ଲାଗ୍ସି। ଏଇଟା ଦେଖୁନ୍, ଗାଁର କେତେ ବଢ଼ିଆ ମସ୍ତ ଗଛ୍ ପତର୍। ତାପରେ ଏଇଟା ଆମେ ଅଟକି ଗଲୁ ରମ୍ପଲା ବ୍ରିଜରେ ଥିବାର ଆଗକେ। ଗୁଟେ ଏବେ ନ୍ୟୁ ହୋଟେଲଟେ ଖୁଲିଛି, ହୋଟେଲ ମାନେ ରେଷ୍ଟୁରାଣ୍ଟଟିଏ। ବହୁତ ବଡ଼ ରେଷ୍ଟୁରାଣ୍ଟଟିଏ, ବହୁତ ବଢ଼ିଆ ଲାଗ୍ସି। ନ୍ୟୁ ନ୍ୟୁ ଖୁଲିଛି ତ ହେତ୍କି ଲୋକ୍ ବାକ୍ ଏବେ କାନେ ଆସବାର୍, ଗୁଟେ ଗୁଟେ ଆସୁଛନ୍। ଆଉ ଆମର୍ ମିଷ୍ଟର ଇନୁ ଦୁଇଥର ହେଲାନ ନେଇଥିଲେ ବିରିୟାନୀ, ତ ଏତ୍କି ଟେଷ୍ଟି ଲାଗୁଥିଲା, ପୁରା ଦେଶୀ ଷ୍ଟାଇଲରେ। ଆଉ ତାଙ୍କର ପନିପରିବା ବି ବହୁତ ପୁରା ପଡ଼ିଥିସି, ଭେଜ୍ ମାନେ ଯେନ୍ ପୁରା ଗାଁର ଭେଜ୍ ପୁରା ବହୁତ ବଢ଼ିଆ ଲାଗ୍ସି ଦେଶୀ ଷ୍ଟାଇଲରେ। ତ ମୁଇଁ ଇଟା ଆସ୍ଲା ବେଲେ ଇନୁ ଭୋକ୍ ବି କରୁଥିଲା, ଆମକେ ଲେଟ୍ ହେଇଯାଉଥିଲା ଘର୍ ଯିବାର୍କେ। ତ ଆମେ ଇନୁ ଅଟକିକିନା ଇଟା ରେଷ୍ଟୁରାଣ୍ଟକେ ଆସ୍ଲୁ। ଇନୁ ଫ୍ୟାମିଲି ଲାଗି ଗୁଟେ ଅଲଗା ରୁମ୍ ଅଛି। ଇନୁ ଟେବୁଲ୍ ପକା ହେଇଛେ ଆଉ ଇଟା ଭାଇ ଆନିଦେଲେନ ଇଟା। ଦେଖ, ବିରିୟାନୀଟା ବହୁତ ବଢ଼ିଆ ହେଇଛେ, ତାର କ୍ୱାଣ୍ଟିଟି ବି ବହୁତ ବଢ଼ିଆ ଦେସନ୍ ଆଉ ଟେଷ୍ଟ ବି ବହୁତ ବଢ଼ିଆ। ଭେଜ୍ ପୁରା ବହୁତ ସାରା ପଡ଼ିଥିସି, ବହୁତ ଟେଷ୍ଟି ଲାଗ୍ସି। କେବେ ଆସିକିନା ଖାଇ ଦେଖିବ। ଏଇଟା ବି ଭାଇ ଆମର୍ ନିନି ଲାଗି ଇଟା ଗୁଟେ ବେଡ୍ ଆନିଦେଲେ। ଆମର୍ ନିନି ଦେଖ ଶୋଇଥିଲେ ବେଲେ ଖେଲୁଛେ କେନ୍ତା। ତାପରେ ଏଇଟା ଆମେ ଟେଷ୍ଟ କଲୁ ବିରିୟାନୀ, ବହୁତ ଟେଷ୍ଟି ଲାଗୁଥିଲା ପୁରା, କ୍ୱାଣ୍ଟିଟି ବି ବହୁତ ବଢ଼ିଆ ଥିଲା। ଆମେ ତ ପୁରା ଖାଇ ନାଇଁ ପାରୁଥିଲୁ। କେବେ ଦିନେ ଆସିଲେ ଇନୁ ଅଟକିକିନା ଖାଇବେ। ରମ୍ପେଲା ବ୍ରିଜର ଟିକେ ଆଗକେ ରାଇଟ୍ ସାଇଡ୍ରେ ଅଛି। ଅଟକିବେ, ଖାଇବେ ଇନୁ, ବହୁତ ଟେଷ୍ଟି ଲାଗ୍ସି। ଇଟା ବହୁତ ଜୋର ଭୋକ୍ କରୁଥିଲା ବେଲେ ଇଟା ମୁଇଁ ଖାଉଛେଁ। ଆମେ ଖାଲି ବିରିୟାନୀ ଟେଷ୍ଟ କଲୁ, ବାକି ଜିନିଷ୍ କେନ୍ତା ମିଲସି ନାଇଁ ଜାନି। ଏଇଟା ଘରକେ ପହଞ୍ଚିକିନା ଏଇଟା ଦେଖ, ମୁଇଁ ଆମର୍ ଗେହ୍ଲି ସାଙ୍ଗେ ମୁଇଁ ଇନ ବଇଛେଁ। ଏଇଟା ଛତ ଉପରେ ବସିଛୁଁ ଦୁଇ ଜଣ, ଟିକେ ଖରା ତାପୁଛୁଁ, ଥକା ହେଇକିନା ଆସିଲୁ ବେଲେ।